କାଟୁଛୁ। ଓହୋ, ସ୍ୱଚ୍ଛ ଭାରତର ଫଟୋ କାଟୁଛୁ? ହଁ, ହଁ, ହଁ। ହେ ଯେନ୍ ଡବା ବାଇଟା ଗୁଟେ, ହେଟା ଯେନ୍ କାଟିଛୁ, ହେଟା କାଣା ଏ ବୋ? ହେଟା ଡଷ୍ଟବିନ୍ ଏ, ମଇଲା ଫିକସନ୍। ଓହୋ, ମଇଲା ଫିକା ଜାଗା ଏ। ହଁ, ହଁ, ହଁ। କାଟ, କାଟ, କାଟ। ବଢ଼ିଆ ଅଛେ। ଠିକ୍, ଠିକ୍, ଠିକ୍। ହଏ ଗୋ ମା, ଶୁନୁଛ କାଁ ଗୋ? ଚାହା ଟିକେ ଦେ ତ କାଁ ଗୋ, ମୁହଁ ଟିକେ ଥେତରା ଲାଗିଗଲାନ। ଖାଲି ସମିଆକେ ସମିଆ ମାଗୁଥନ, ଆର୍ ମେନ୍ ମେନ୍ ସା ଗିଲୁଥନ। କାମ କମାନି ତ କିଛି ନାଇଁ, ହାତେ ତ ଭାଜି ଶାଗ ବି ନି ସିଝେ। ଖାଲି କାମ କରି କରି ମରୁଛେଁ ମୁଇଁ। ଆରେ ନିଅ ଚାହା। ତୁମ ପଟେ ପଟିଗଲା ତ, ଘରର ଲୋକରେ ନାଇଁ ଖଟମି। କାଣା କରି ପାରମି ହେଲେ କହ ତ? କାଣା କରି ନି ପାର କହ ତ? କେନ ପର୍ବତ ଫଟା ମାରି ତମକେ କହୁଛେଁ ଯେ? ତମର ବାକେ ଯ ଯେ କେନ 2-4 ମାସ ଛାଡ଼ି କରି ଆଇବ। ଦେଖ ତ, ରିଟାୟାର୍ଡ ହେଲା ଦିନୁ ଲେ କାଠିଟେ ନାଇଁ ଭାଙ୍ଗବାର୍ ତେ, ଉର୍ମିଛନ୍ ନ ଘରେ। କେନ୍ ସରକାରୀ ଚାକିରି ଚୁକରା ଗୁଟେ କରିଥିତେ ବେଲେ ପେନସନ୍ ହେଲେ ମିଲିଥିତା। କିଏ ଘାଟି ଦେବା ଯେ ଲେଫରେ କରି ଗିଲବେ? ମମି, କଲର୍ ସରିଗଲା। ଯା, ଗଡରେଜ ନ ଅଛେ, ନୂଆଟା ବାହାର କରି ପକାବୁ। ଇ ଜୁନାଟାକେ ରଖିଦେମି କେଁ? ବେଡ଼ାଟା କେଁ ବୋ, ସରିଗଲା ବେଲେ ଫିକି ଦେ। ଆ ବାବୁ, ଆ, ହେଟା ପଛେ କରବୁ, ଆ, ଖାଇଦେବୁ ଫାଷ୍ଟ, ଆ। ତମକେ ଯେ, ମୋର୍ କଥା ନି ଶୁଭଲା? ଆଗୋ ବା, ଚାଲ୍ ତ ଚାଲ୍, କେନ ତୁଇ 2-4 ମାସ ରହିବୁ? ଘରେ ରହିକରି ପୁରା ବିରକ୍ତ କରିଦଉଛେ ପୁରା। ମମି, ଡବାର କାମ ସରିଗଲା ଯେ ଫିକିଦେଲ। ହଁ ବେଟା, ଯେନ୍ ଜିନିଷର କାମ ସରିଗଲା ସେଟାକେ ଆଉ କାଁ କର୍ମା? ନି ଫିକିଦେମା ଯେ। ବେଲେ ମୋର୍ ଦାଦା ବି ଅଦରକାରୀ ହେଇଗଲେନ କେଁ? ହେଥିର୍ଲାଗି ମୋର୍ ଦାଦାକେ କେନ ଛାଡ଼ି ଆସ୍ବ? ବେଲେ ତୁମେ ବି ବୁଢ଼ା ବୁଢ଼ୀ ହେଲେ ତମକୁ ଛାଡ଼ି ଆସ୍ମି।